ଆଜି ଝାକରପୁଡ଼ା ଷ୍ଟାଡିୟମ କେକରାଝରନେ ଫାଇନାଲ ମୁକାବଲା କେନ୍ ଜିତଲା ଯେ ଲାଷ୍ଟ ଦେଖିଲେ ଏକା ଜାନବ। Hey guys, welcome back to our new vlog. ଆଜି ଆମର କକା ଘର ସାଙ୍ଗେ 10-11 ବଜେ ପଲେଇ ଆସୁ ଉର୍ମାଲ ବଜାର ଶାଗ ଡାଲ ଘିନବାର ଲାଗି। ପିଲାକେ ବିହା କରିଦେଲୁ ନା, ଘର ଚଲାବାର ଲାଗି ଶାଗ ଡାଲ ନି ଘିନଲେ ହେବା କେ? ଶାଗ ଡାଲ ଘିନି ସାରଲା ପରେ ଘରକେ ଯିବାର ଲାଗି ବାହାରି ପରସୁ। ଘରକେ ଆଲା ପରେ ମୁଁ ଭାତ ଖାବାର ଲାଗି ବସି ଦେସି। ଆମର ଘରେ ଆଜ ମୁଗ୍ ଶାଗ ରାନ୍ଧିଥିଲେ ତ କେଚା କେଚି ଦେସି। କାଲି ଗର ଫଙ୍ଗାଲୁ ବେଲେ ମାଂସ ଟିକେ ରାଖିଥିଲୁ ବେଲେ ହାଲୋ ହାଲୋ କେଚି ଦେସି ମୁଇଁ। ଭାତ ଭାତି ଖି ସାରଲା ପରେ ଆଜି କେଙ୍କରାଝରନେ ଫାଇନାଲ ଥିଲା ବେଲେ ଆମେ ତିନଟା ଦେଖି ଯିବାର ଲାଗି ବାହାରି ଯାସୁ। ଫାଇନାଲି ମୁଁ ପହଞ୍ଚି ଯାସି ମା ଡଗରି ବୁଢ଼ୀ କ୍ରିକେଟ କ୍ଲବ କେଙ୍କରାଝର। ଫାଇନାଲ ମ୍ୟାଚ୍ ଦେଖବାର ଲାଗି ଆମର ଗାଁ ଯେତେ ପିଲାମାନେ ପଲେଇ ଆସିଥିଲେ କି କେଙ୍କରାଝର ବି ହେତକି ନାଇଁ ଆସିଥି। ଆମର ଗାଁର ପିଲାମାନେ ଗାଡ଼ି ନେ, ସାଇକେଲ ନେ, ଚାଲତଲେ ବି ଅଧା ଲୋକ ପଲେଇ ଆସିଥିଲେ। ଯେତେ ଥର ଏକ ଦେଖୁଛେ ହେତକି ଦେଖି ପାରୁଥିବା ସବୁ ଆମର ଗାଁ ପିଲାମାନେ ଖାଏ। ଫିର ମ୍ୟାଚ୍ ବି ଷ୍ଟାର୍ଟ ହବାର ଥିସି ବେଲେ ମୁଁ ଆସି ଆର୍ ଗୋଟେ ଜାଗାନେ ବସି ଦେସି। ରାଷ୍ଟ୍ରଗାନ ହବାର ଥିସି ବେଲେ ମୁଁ ଠାଉର ଦେସି, ରାଷ୍ଟ୍ରଗାନକେ ସମ୍ମାନ ନି ଦେଲେ ହେବା କେ? ରାଷ୍ଟ୍ରଗାନ କରବାଟା ବି ଶୁରୁ କରିଦେସନ୍ ଆର୍ ଆଜିର ଫାଇନାଲ ମ୍ୟାଚ୍ ଥିସି ଆମଲିପଦର ଭର୍ସେସ ସରାଇପାନି। ସରାଇପାନି ବି ଫିଲ୍ଡିଂ କରବାର ଲାଗି ଗୁଟରଗୁ କରବାକେ ପଲେଇ ଆସନ୍। ଫାଇନାଲି ମ୍ୟାଚ୍ ବି ଷ୍ଟାର୍ଟ ହେଇଯାସି। ଆମଲିପଦର ଟାମାନେ 9 ଓଭର 103 ରନ୍ ବନାଇଥିଲେ ଆର୍ ଗୋଟେ ପିଲା ଆସି ଆର୍ ଜିନ୍ତେ ଗୋଟେ କୁଟା କୁଟି ନେସି, ଗୋଟେ ଓଭର ନେ ଏକା 42 ରନ୍ ପିଟି ପକାସି। ଆମଲିପଦର ଟାମାନେ 10 ଓଭର 145 ରନ୍ ବନ ଦେସନ୍ ଆର୍ 146 ରନ୍ ଟାର୍ଗେଟ ଦି ଦେସନ୍। ସରାଇପାନି ଟାମାନେ ବି ବ୍ୟାଟିଂ କରବାର ଲାଗି ପଲେଇ ଆସନ୍ ଆର୍ ଜିନ୍ ପ୍ରକାର ୱିକେଟ ଉପରେ ୱିକେଟ, ୱିକେଟ ଉପରେ ୱିକେଟ, ୱିକେଟ ଉପରେ ୱିକେଟ ଗିରି ଯାସି କି 5 ଓଭର 35 ରନ୍ ଏକା ବନେଇଛନ୍। ଫାଇନାଲି ମ୍ୟାଚ୍ କେ ଆମଲିପଦର 70 ରନ୍ ଜିତି ଯାସି। ଫାଇନାଲ ମୁକାବଲା ଏକ ତରଫା ହେଇଗଲେ ଦେଖବାର ଲାଗି ମଜା ଏକା ନି ଆସେ।